ଜୟ ମା ସମଲେଇ। ତ ସବୁ ଲୋକ୍ ଭଲ୍ ଥିବ। ତ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଆଜି। ତ ଦେଖ, ମୁଇଁ ନଦୀ ଗାଧି ଯାଉଛେଁ। ତ ଇଟା ସନ୍ଧ୍ୟାର 4 ବାଜିଛେ, 4:30 ଆସିନେ ଭାଇ। ତ ଯାଉଛୁ ଇଟା। ତ ମୋର୍ ପୁରୁଣା ୟୁଟ୍ୟୁବ୍ ଚ୍ୟାନେଲ୍ ଥିଲା, ସେନା ଭିଡିଓ ଅପଲୋଡ୍ ନାଇଁ କରବାନେ ଭାଇ। ଇନେ ମୋର୍ ସପୋର୍ଟ କର ସବୁ ଲୋକ୍। ତ ଇଟା ଆମର୍ ଚେତନ ଦାସ, ମୋର୍ ଫ୍ରେଣ୍ଡ, ଗୁଟେ ବେଷ୍ଟ ଫ୍ରେଣ୍ଡ। ଦେଖ ଦା ଟିକେ। ହାଏ, ନମସ୍କାର। ଦେଖ, ଆର୍ ଇଟା ଆମର୍ ମିଥୁନ ଭାଇ, ଟିକେ ଦେଖ ମିଥୁନ ଭାଇକେ ଟିକେ ଦେଖ ଦା, ହାଏ ଟିକେ କର ଦା। ଇଟା ମୋବାଇଲ ପାଗଲିଆ ଗୁଟେ ହୋ, ଇନଷ୍ଟାନେ ତାକେ ଫଲୋ କର। ଆର୍ ଇ ଭାଇ ବି ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୋଲିଛନ୍, ତାକର ଚେତନ ଦାସ। ଚେତନ ଦାସ ୟୁଟ୍ୟୁବ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ। ହଁ, ଲାଇକ୍ କରବ ଆର୍ ଭିଡିଓ ସବୁ ଦେଖବ। ତ ଇଟା ଯାଉଛୁ, ଦେଖ, ଇଆଡ଼େ ପାନି ଟାଙ୍କି ଅଛି। ମୁଁ କେନ୍ତା ହେଇଯାଇଛେ, ଗାଧି ଯାଉଛୁ ଇଟା। ଚାଲ ଯିମା। ତ ଦେଖ ଭାଇମାନେ, ଧାନ୍ ହେଇଗଲାନେ, ବାହାରିଛେ ସବୁ। ସୂର୍ଯ୍ୟ ଦେଖ, କ୍ୟାମେରା ଫୋକସ୍ ହେଇ ନାଇଁ ପାରବା। ତ ରାସ୍ତା ତ ନଦୀ ପାଖ ପାଖ ଖେଟଲି ନା, ତ ଦେଖଉଛେ ନଦୀ। ତ ଚାଲି ଚାଲି ମା କସମ ୟାର, କେନ୍ତା ଲାଗି ଯାଉଛେ। ଇଆଡ଼େ ପଛଆଡ଼େ ଦୁଇଟା ପାଗଲିଆ ବୋଲବେ। ତ ଦେଖ ଯେ ଚାଲ ଆଗକେ ଆର୍ କାଣା ବୋଲବେ। ତମର ଆଡ଼େ ଧାନ୍ ଧୁନା ମାନେ କେନ୍ତା ହେଲାନ, କମେଣ୍ଟ ମାନେ କର। ଦେଖ, ଏଟା ନଦୀ। ଘାଟକେ ଗାଧି ଯିମା। ଯିମା, ଚାଲ ଆର୍ କାଁ। ଦେଖ, ପୁରା ଇଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ ସବୁ। ଫାଇନାଲି ରାସ୍ତାକେ ଆସ୍ଲୁ, ରାସ୍ତା ଯେନ୍ଟା କି ନଦୀକେ ଗାଧି ଯିବାର ରାସ୍ତା। ତ ହିଆଡ଼େ ବି ଗାଧି ଯାଏସନ୍, ତ ଆମେ ହିଆଡ଼େ ନାଇଁ ଯାଉଁ, ଇଆଡ଼େ ଯିମା। ଚାଲ, ଦେଖଉଛେଁ ଆଗକେ କେନ୍ତା ହଉଛେ, ଚାଲ ଯିମା। ତ ଯିମା, ଦେଖ, ଇଆଡ଼େ ପାଏନ୍ ଅଛେ, କାଚ୍ ଫାଚ୍ ମାନେ ଫିକ୍ସନ୍ ନା, ବସ୍ତା ମାନେ ହୋ। କାଣା କହେମି? ଟୁଆଲ୍ ଧରିଛେ, ସାବୁନ୍ ନାଇଁ ଆନବା, ସାବୁନ୍ ପାସରିଛେ, ଗାଧି ଆସିଛେ ଆରୁ। ଦେଖ ନଦୀର ରାସ୍ତା ଭାଇ, ଚାଲି ଯିବାକୁ ପଡୁଛେ। ଆର୍ କାଣା କହେମି, ଚାଲି ଯାଉଛୁଁ। ଦେଖ, ନଦୀର ଭିଉ କାଣା ସବୁ ଏନ୍ତା ଅଛି। ଏଇନା କ୍ରିକେଟ ଫିଲ୍ଡ ଥିଲା ଭାଇ ଆଗେ, ତ କାନ୍ଦୁଲ ମାନେ ବି ହେଲାନେ, ଚେୟାର ମାନେ ବସିଛନ୍। ଦେଖୁଛ, ଆମର ତ ମୋବାଇଲ ତ ନଦୀ ଆଡ଼େ ଖେଟଲୁ ହୋ। ଇଆଡ଼େ ଦେଖ, ଆର୍ କାଣା କହେମି, ସବୁ ନଦୀ ଆର୍ କାଁ, ଇଆଡ଼େ ନଦୀ, ଇଆଡ଼େ ନଦୀ। ଆମ ଗାଁର ନଦୀର ନାଁ ହଉଛେ ରେତନଦ୍, ରେତନଦ୍ ବୋଲସନ୍। ତ ଚାଲ, କାନ୍ଦୁଲ କେନ୍ତା ହେଇଛେ ଦେଖ, ଗୁଚ୍ଛା, କାନ୍ଦୁଲ ଗୁଚ୍ଛା। ଯିମା। Dinesh Musical. ଭାଇମାନେ, ଆଉ ଗୁଟେ ଜିନିଷ୍ ଜାନୁଥିବେ, ଇଆଡ଼େ କେନେ ଯାଏସନ୍ ଯେ, ଦେଖୁଥିବ ଆମ ଗାଁର ଇଟା ଖୁଦାନ। ଇନେ ଯେନ୍ତା କି ବୋଲେ କେନେ ଯାଏସନ୍ ଜାନିଥିବ ନେ, ଏତେ ଯାଏସନ୍। ତ ସବୁ ଲୋକ୍ ଯାଏସନ୍, ତ ଆମେ ବି ଯିମୁ ଏବେ। ଇଆଡ଼େ କିଛି ଏନ୍ତା ଅଛେ, ଇଆଡ଼େ ବଗି କରି ଯିବାକେ ପଡ଼ବା। ଦେଖ, ଇଆଡ଼େ ବଗି କରି, ଇନେ ଏନ୍ତା ବଗି କରି ଯିବାକେ ପଡୁସି। ଇନେ ବଗଲି ତ ଆଛଲି ନଦୀକେ ହୋ, ତ ନଦୀ ଇଟା। ତ ଏବେ ଗାଧମୁ, ତ ଗାଧବା ଲାଗି ରେଡି ଆମେ। ତ ଚାଲ ଗାଧମା। Dinesh Musical. ଅଛେ ପାଏନ୍ ଇଆଡ଼େ। ପୁରା ଗାଡ଼ା ବହୁତ ଅଛେ ଏନେ। ଚାଲ, ଗାଧମା ଏବେ, ପେସାଦ ଖୁଲ ଯିମା। ତ ମୁଇଁ ଗାଧି ଯାଉଛେଁ।